20,000 ଟଙ୍କା ଦେମି, ଦୀପାଞ୍ଜଳିକେ ଖୋଜିକରି ଆନିଦିଅ। କାଣା ଇଟା? ଆରେ ତୁମେ ନିଜେ ପଟେଇଛ। ତ ଏଛେନ୍ ଭାଇରାଲରେ ଚାଲିଛେ ବନ୍ଦଲା ଲେଡିଜ କୀର୍ତ୍ତନ ଗାହକ ଦୀପାଞ୍ଜଳି ଦାସ। ତ ଯେନ୍ ମାନେ ନିଜର ଗାଁକେ ନେଇଛନ୍ ବନ୍ଦଲା ଲେଡିଜ କୀର୍ତ୍ତନ ପାର୍ଟିକେ, ସେମାନେ ଜାନି ସାରିଥିବେ ନ, ଆର୍ ଯେନ୍ ମାନେ ନାଇଁ ନେଇ ଭି ଭିଡିଓ ଭାଇରାଲଟା ମାନେ ଦେଖି ସାରିଥିବେ ନ। ଜୁହାର, ଜୟ ମା ସମଲେଇ, ଜୟ କୋଶଲ। ତ ଚାଲୁନ୍ ଆଜିର ଭିଡିଓକେ ଷ୍ଟାର୍ଟ କର୍ମା। ତ ଇଥି ଏଣ୍ଟ୍ରି ମାରିଛନ୍ ଆମର ବୁର୍ଲା କୀର୍ତ୍ତନ ଗାହକ ରଶ୍ମିତା ଡୁଙ୍ଗରି। ରଶ୍ମିତା ଡୁଙ୍ଗରି କାଣା କହୁଛନ୍ ଯେ ଆମେ ଟିକେ ପଦେ ଶୁନିଦେମା ଆମର ବନ୍ଦଲା ଲେଡିଜ କୀର୍ତ୍ତନ ଗାହକ ଦୀପାଞ୍ଜଳି ଦାସଙ୍କର ବିଷୟରେ। ବୁର୍ଲାର କୀର୍ତ୍ତନ ଗାହକ ରଶ୍ମିତା ଡୁଙ୍ଗରି କହୁଥିଲି। ସେ ତ ଗୁଟେ ପିଲା ସାଙ୍ଗେ ଯଦି ପଲାଲା, ସେ ରିସିଭ ହେବାର ଯୋଗ୍ୟ ନୁହେଁ ସେ। ତୁମେ ସେ ଖରାପ ହେ, ଆମେ ଅଲ୍ ପୁରା, ଆମେ ଦାସ ଭାଇ ଦୀପାଞ୍ଜଳିର ହଜବେଣ୍ଡର ସପୋର୍ଟରେ ମୁଇଁ ବି କହୁଛେ, ହଁ, ଦୀପାଞ୍ଜଳି ଗଲତ କରିଛେ, ଦୁଇଟା ଛୁଆକେ ଛାଡିକି ଯଦି ପଲେଇଛେ, ଗଲତ କରିଛେ, ତ ଫେର ସେଟାକେ କାହିଁ ରିସିଭ କର୍ମା ଆମେ? ହେତି ତମେ କାଁ କରି ମନା କରୁଛ ଦିଦି, ନାଇଁ ରଖବାର କଥା ବୋଲି ତମେ କାଁ କରି କହୁଛ? ତମେ କିଏ? ସେ ତାର କଥା ସେ ବୁଝବା। ଆର୍ ଯାହା ବି କରିଛେ ବହୁତ ଭୁଲ କରିଛେ, ଦୀପାଞ୍ଜଳି ଦାସ ବହୁତ ଖରାପ କରିଛେ, ଏନ୍ତା ନାଇଁ କରବାର ଥିଲା। ତାର ଛୁଆ କୁଟୁମ ଫ୍ୟାମିଲି ଦେଖବାର ଥିଲା, ତାର ଛୁଆ ପୁତା ମାନକୁ ଛାଡିକିରି ଯିବାର ନାଇଁ ଥିଲା। 20,000 ଟଙ୍କା ଦେମି, ଦୀପାଞ୍ଜଳିକେ ଖୋଜିକରି ଆନିଦିଅ। କାଣା ଇଟା? ଆରେ ତୁମେ ନିଜେ ପଟେଇଛ। ତୁମେ ନିଜେ ପଟଉଛ, ନିଜେ ଆନୁଛ, ନିଜେ ସପୋର୍ଟ କରୁଛ ବେଲେ ଆମେ ଯେତେ ଲୋକ ଯେନ୍ ଭଟକୁଛୁ, ଆମେ ଭକୁଆ ହଉଁ ତା ମାନେ। ତମେ କେନ୍ତା ଦିଦି କହୁଛ, ନିଜେ ପଠେଇଛେ ଆର୍ ନିଜେ ଏଛେନ୍ ଆନିଦିଅ ବୋଲି କହୁଛେ ବୋଲି? ତାର୍ ବର୍ କାଣା ନିଜର କନିଆକେ ନିଜେ ହିଁ ପଠାବା, ଅଲଗା ପିଲାର ସାଙ୍ଗେ ତୁଇ ପଲେଇ ଯା, ଆର୍ ଫେର୍ 5 ଦିନ ଛାଡିକିରି ଆଇବୁ, କି ତତେ ମୁଇଁ ଫେର୍ କେନ୍ତେ କରି ଗୁଟେ ହେଲେ ଡଖାମି ବୋଲି କହବା? ତମେ କେନ୍ତା ବାଇଟ୍ ଦଉଛ ଦିଦି ଇଟା? ଶୁନ ଦିଦି, ଭିଡିଓ ମାନେ ବହୁତ ଭାଇରାଲ ହେସି, ଗୁଟେ ମାଇଝିଟେ ତାର୍ ଲୋକକେ ଛାଡିକିରି ପଲେଇ ଯାଇଥିବା, ଆର୍ 4 ଦିନ ପରେ ସେ ଯାହାର ନିକେ ପଲେଇଥିବା, ସେ ତାହାକେ ଛାଡି ଦେଇଥିବା, ବଲେ ଫେର୍ ତାର୍ ବର୍ ନିକେ ଆଇବା, ତାର୍ ବର୍ ଯେତେବେଲେ ନାଇଁ ରଖେଁ ବଲବା, ସେ ସେତେବେଲେ କେସ୍ କରବା। ତ ଇଟା ତ ଆମର୍ ବନ୍ଦଲା ଲେଡିଜ କୀର୍ତ୍ତନ ଗାହକ ଯେନ୍ ଆମର୍ ଦୀପାଞ୍ଜଳି ଦାସକେ କହୁଛନ୍ ତାକର୍ ହଜବେଣ୍ଡ, ଯେନ୍‌କେ ପଲେଇଥିଲେ ବି ସେ ପଲେଇ ଆସୁ, ମୁଇଁ ତାହାକେ ରଖମି, ତାର୍ ଛୁଆ ପୁତା ସକିଲବା ବୋଲଛନ୍। ତ ଦୀପାଞ୍ଜଳି ଦାସ ଇ ଘଟଣାଟା ନାଇଁ କରବାର୍ କଥା, କେନ୍ସି କାହାରିର୍ ସାଙ୍ଗେ ନାଇଁ ଯିବାର୍ ଥିଲା, କାଏଁ ଲାଗି ତାକର୍ ଛୁଆ ପିଲାମାନକୁ ଦେଖବାର୍ ଥିଲା, ଆଉର୍ ତାକର୍ ହଜବେଣ୍ଡ ଦୀପାଞ୍ଜଳି ଦାସକେ କୀର୍ତ୍ତନ ଗାଇବାର୍ ଛାଡ଼ବାର୍ ଲାଗି ବୋଲିକିରି ଇ ସବୁ ପ୍ରୋବ୍ଲେମ୍ ହେଇଛେ। ତାକର୍ ତା ମାନେ ଏତ୍କି ଫେସିଲିଟି ଦେଲେ ବୋଲିକିରି ସେ ଆଜକା ଇ କାମ କରିଛେ, ଆର୍ ତାର୍ ଛୁଆ ପୁତା ମାନକୁ ଛାଡ଼ିକିରି ପଲେଇଛେ। ଇଟା ବହୁତ ଖରାପ କାମ କରିଛେ, ଯେହେତୁ ବହୁତ ଖରାପ ମାଇଝି ଇଟା। ହେ କିନ୍ତୁ ଭାବି ନା ପାରବାର୍, ହେ କେବେ ଭଲସେ ରହି ନା ପାରେ, କାଏଁ ଲାଗି ତାର୍ ଛୁଆ ପିଲାର ଅଭିଶାପ ପଡ଼ବା, ତାର୍ ବରର ଅଭିଶାପ ପଡ଼ବା।